ହାଏ, ମୋର୍ ଜୁହାର ସମସ୍ତଙ୍କୁ। ଚାଲୁନ୍ ବନାମା ଆଜି ଓରିଓର କେକ୍, ଯେନ୍ଥି ଲାଗି ମୁଇଁ ନେଇଯାଇଛେଁ ବଡ଼୍ ବଡ଼୍ ପ୍ୟାକେଟ୍ ଦୁଇଟା ଚକୋଲେଟ୍ ବାଲା ଓରିଓ କେକ୍, ଚକୋଲେଟ୍ କ୍ରିମ୍ ବାଲା ଓରିଓ କେକ୍। ଏଇଟା ମୁଇଁ ଗୁଟେ ଗିନାଟାକେ ବାହାର କରିଦେଲି। ତାର୍ ପରେ ମୁଇଁ ଇନ ଜାର୍ରେ ନେଇକରି ଇଟାକେ ଦୁଇ ଦୁଇ ଟୁକଡ଼ା କରିକରି ପକେଇଦେଲି। ଆମେ କ୍ରିମ୍ ସହିତ ହିଁ ଇଟାକେ କର୍ମା। ଏଥିରେ ଚାମଚେ ବାଗି ଚିନି ଦେଇଦେଲି। ଏଟାକେ ଆମେ ସୁଖା ଗ୍ରାଇଣ୍ଡ କର୍ମା ଭଲସେ ପିସିକିରି। ତାକେ ଗୁଟେ ବାଉଲଟାକେ ବାହାର କରିଦେମା। ତାର୍ ପରେ ମୁଇଁ ଇନ କରେଇରେ ନୁନ୍ ଟିକେ ପକେଇକିରି ଡାବି ଦେଇଛେଁ ପ୍ରିହିଟ୍ କରବାର୍ ଲାଗି 10 ମିନିଟ୍ ଲାଗି। ଏଇଟା ମୁଇଁ ଗୁଟେ ଯେନ୍ ଜାଗାରେ ଆମର୍ କେକ୍ ହେବା, ସେଟାକେ ତେଲ୍ ଟିକେ ଦେଇକିରି ଗ୍ରୀସ୍ କରିଦେଲି। ତାର୍ ପରେ ସେଥିରେ ଟିକେ ବି ମଇଦା ଡଷ୍ଟ କରିଦେଲି, ଯେନ୍ତା ଆମର୍ କେକ୍ଟା ଇଜିଲି ବାହାରି ଆଏବା ଆର୍ ନାଇଁ ଲଟକିବା। ଇନ ମୁଇଁ ବେକିଂ ପାଉଡର ହାଫ୍ ଟି ସ୍ପୁନ୍ନୁ ଟିକେ କମ୍ ବାଗି ନେଇଛେଁ। ଇଟା ଆମର୍ ଯେନ୍ କେକ୍କେ ବେକ୍ କରବାର୍ ଲାଗି ବହୁତ ହେଲ୍ପ କରସି, ହେଥିର୍ ଲାଗି। ଏଥିରେ ମୁଇଁ ଗୁରସ୍ ନେଇଛେଁ କପେ ବାଗି, ସେଟା ଟିକେ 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 କରିକି ମିକ୍ସ କର୍ମା। ଏକା ସାଙ୍ଗେ ମିକ୍ସ ନାଇଁ କରୁ, ନାଇଁ ତ ବହୁତ ପାନିଆ ହେଇଗଲେ ଆମର୍ କେକ୍ଟା ଭଲସେ ଉଠିକି ନାଇଁ ଆସେ। ଏଇଟା ମୁଇଁ ଧୀରେ ଧୀରେ ମିକ୍ସ କରୁଛେଁ ଗୁରସ୍ ସାଙ୍ଗେ ଆମର୍ ଯେନ୍ ଓରିଓର ମିକ୍ସଚର୍କେ। ତାର୍ ପରେ ଇଟା ଆମେ ଏତ୍କି କନସିଷ୍ଟେନ୍ସିରେ ରଖମା, ଯେତ୍କି କି ଆମର୍ ଇଡଲିର ବେଟର୍ ଥିସି। ଇଟାକେ ଏଛେନ୍ ଆମେ 10ରୁ 15 ମିନିଟ୍ ଇନ ରେଷ୍ଟ କରବାର୍ ଲାଗି ଛାଡ଼ିଦେମା। ଇନ ଦେଖୁନ୍, 10ରୁ 15 ମିନିଟ୍ ହେଇଗଲାନ, ମୁଇଁ ଇଟା ବାହାର କରିଦେଲି। ଇତାର୍ ପରେ ଆମେ ଯେନ୍ ଜାଗା ନେଇଥିଲା, ଯେନ୍ଥିରେ ଆମେ ଗ୍ରୀସ୍ କରିକିରି ରଖିଛୁଁ, ସେଥି ଇଟାକେ ପକେଇଦେମା ଆଉ ଟିକେ ଟ୍ୟାପ୍ ଟ୍ୟାପ୍ କରିଦେମା, ଯେନ୍ତା ବବଲ୍ ନାଇଁ ରହେବା। ଏଛେନ୍ ଇଟା ଆମର୍ ଯେନ୍ ପ୍ରିହିଟ୍ କରିଥିଲା ଆମେ 10-15 ମିନିଟ୍ ବାଗି, ଏଥିରେ ରଖିଦେଇକି ଏଇଟା ଡାବି ଦେଲି ଆଉ ଟିକେ ଲୋ ଟୁ ମିଡ଼ିୟମ୍ ଫ୍ଲେମ୍ରେ ଏଟାକେ 40 ମିନିଟ୍ ତକ୍ ମୁଇଁ ଏଥିରେ ରଖିଥିଲି। ଇନ ମଝିରେ ମୁଇଁ ଭାଜିକି ଟିକେ ଆଲମଣ୍ଡ ଭିତରେ ପକେଇ ଦେଇଥିଲି। ମୁଇଁ ସେଟା ଇ କ୍ଲିପ୍ ନେବାର୍ ଲାଗି ଭୁଲି ଯାଇଛେଁ ଟିକେ ବାଗି। ତ ଦେଖୁନ୍, କେକ୍ଟା କେତେ ସୁନ୍ଦର ହେଇକିରି ଫୁଲୁଛେ। ମୁଇଁ ଇଟା ବହୁତ ବାରିକି ସେ ତ ଦେଖେଇ ନାଇଁ ପାରୁଥେ ଗ୍ଲାସ୍ ଲାଗି ବୋଲି। ଏଛେନ୍ ଇଟାକେ ଚାଲୁନ୍ ଚେକ୍ କରିଦେମା, ଇଟା ହେଲାନ କି ନାଇଁ। ଇତିଲେ ମୁଇଁ ଗୁଟେ ଛୋଟେ ରଡ୍ ବାଗି ଜିନିଷଟେ ନେଇଛେଁ। ଏଥିରେ ଯଦି ଦେଖଲ ଇଟା କ୍ଲିୟର ହେଇକିରି ଆସଲା, କିଛି ଚିପଚିପା ନାଇଁନ, ତାର୍ ମାନେ ହେଲା ଯେ ଆମର୍ କେକ୍ ରେଡି ହେଇଗଲାନ। କେକ୍କେ ବାହାର କଲା ପରେ ମୁଇଁ 20-25 ମିନିଟ୍ ବାଗି ତାକେ ଥଣ୍ଡା ହେବାର୍ ଲାଗି ଛାଡ଼ି ଦେଇଥିଲି। ତାର୍ ପରେ ମୁଇଁ ଇଟାକେ ବାହାର କରିଦେଇଥିଲି। ଦେଖୁନ୍, କେତେ ସୁନ୍ଦର ହେଇଛେ ଆମର୍ କେକ୍ଟା, ପୁରା ସଫ୍ଟ ଆଉ ଫ୍ଲଫି ହେଇଥିଲା, ବହୁତ ସୁନ୍ଦର ହେଇଥିଲା। ମୋର୍ ବି ଇଟା ଫାର୍ଷ୍ଟ ଟ୍ରାଏ ହେଲା କେକ୍ର, ମୁଇଁ ଫାର୍ଷ୍ଟ ଟାଇମ୍ ବନେଇଛେଁ ଆଉ ମତେ ତ ଇଟା ବହୁତ ବଢ଼ିଆ ଲାଗଲା। ଆପଣମାନେ ବି ଇଟା ନିଶ୍ଚୟ ଟ୍ରାଏ କରବେ ଆଉ ମତେ କମେଣ୍ଟରେ ନିଶ୍ଚୟ ଜଣାବେ। ଇନ ମୁଇଁ ହର୍ଷି ସିରପ୍ ଟିକେ ବାଗି ପକେଇଦେଲି। ଇଟା ମୁଇଁ ମୋର୍ ଅନୁଯାୟୀ ଡେକୋରେଟ୍ କରୁଛେଁ, ଆପଣ ଚାହିଁଲେ ଅଲଗା ଟାଇପ୍ର ବି ଡେକୋରେଟ୍ କରିପାରବେ। ଇନ ମୁଇଁ ବାଦାମ ଟିକେ ବି ଭାଜିକିରି ଇଟା ଚୁନ୍ ଚୁନ୍ କରିକି ନେଇଥିଲି। ତ ଏଟାକେ ଟିକେ ପକେଇଦେଲି ମୁଇଁ ଏନ୍ତା ଗୋଲ କରିକିରି। ଚୋକୋ ଚିପ୍ସ ଟିକେ ବି ପକେଇଦେଲି, ଯେନ୍ଟା ଆମର୍ ଡାର୍କ ଚକୋଲେଟ୍ ଆଉ ମିଲ୍କ ଚକୋଲେଟ୍ର ମିକ୍ସର ମୁଇଁ ନିଜେ ଘରେ ବନେଇଥିଲି, ହେଟାକେ ପକେଇଦେଲି। ଆପଣ ଚାହିଁଲେ ଏଥିରେ ଜେମ୍ସ କି ଆଉ କିଟକେଟ୍ କି କେନ୍ସି ବି ଟାଇପ୍ର ଚକୋଲେଟ୍ରେ ଏଇଟା ଡେକୋରେଟ୍ କରିପାରବେ। ମୋର୍ ତ ଫାର୍ଷ୍ଟ ଟ୍ରାଏଲ୍ ବହୁତ ବଢ଼ିଆ ରହେଲା। ଆପଣମାନେ ବି ଏଟାକେ ନିଶ୍ଚୟ ଥରେ ଟ୍ରାଏ କରବେ ଆଉ ମତେ କମେଣ୍ଟରେ ନିଶ୍ଚୟ ଜଣାବେ। ଦେଖୁନ୍, ମୁଇଁ ଇନ କାଟିକିରି ବି ଦେଖଉଛେଁ, କେତେ ସୁନ୍ଦର ହେଇଥିଲା, ପୁରା ସଫ୍ଟ, ଜାଲିଦାର, ପୁରା ଫ୍ଲଫି ହେଇଥିଲା। ଆଉ ଖାଇବାର୍ ଲାଗି ବି କମ୍ ସୁଇଟ୍ ଥିଲା, ବହୁତ ବଢ଼ିଆ ଲାଗୁଥିଲା, ବହୁତ ଚିନିଆ ନାଇଁ ହେଇଥାଇ। ମୋର୍ ଟିକେ ଦେହେ ଭଲ୍ ନାଇଁନ, ତ ଆପଣମାନଙ୍କୁ ଆୱାଜ୍ ମୋର୍ ଟିକେ ଡାଉନ୍ ଲାଗୁଥିବା, ପ୍ଲିଜ୍ ଆଡ଼ଜଷ୍ଟ କରବେ। ଇ କେକ୍ଟା ଆକ୍ଚୁଆଲି ମସ୍ତ ହେଇଥିଲା। ଆପଣମାନଙ୍କୁ ମୋ ରେସିପି କେନ୍ତା ଲାଗଲା, ମତେ କମେଣ୍ଟରେ ଜଣାବେ ଜରୁର। ଆଉ ଗୋଟେ ଲାଇକ୍ ଆଉ ସବସ୍କ୍ରାଇବ୍ କରିଦେବେ ମୋର୍ ଚ୍ୟାନେଲ୍କେ। Thank you.